ବେଟାର ଲେଖେନ୍ ଦିଶୁଛେ। କେତେ ମିଳିଆ ଦିଶୁଛେ କି ନାଇଁ? ଏ, ନି, ନି। ହାଏ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ସେ ଥିବେ। ତ ଆମେ ବି ବଢ଼ିଆ ଅଛୁ ଫ୍ରେଣ୍ଡସ୍। ଆଉ ଆପଣମାନଙ୍କୁ ଆମର ଆଉ ଗୁଟେ ନୂଆ ଫ୍ରେଶ୍ ଫ୍ରେଶ୍ ବ୍ଲଗ୍କେ ବହୁତ ବହୁତ ସ୍ୱାଗତ। ଏଇଟା ଦେଖୁନ୍, ହେଇଗଲାନ ଆଜିକା ରବିବାର ଦିନ, ଆଉ ଟାଇମ୍ ହେଇଗଲାନ, 8 ବାଜିଗଲାନ। ଆମେ ଗାଧେଇ ବୁଧେଇ କରି ଜଷ୍ଟ ଟିକେ ହାଇ ଆଇଛେ। ଆଉ ପୂଜା ପାଠ କିଛି ନାଇଁ କରବାର୍ ତା, ଯାଉଛେ ଟିକେ ପହେଲା ମହାପ୍ରଭୁ ସାମାନ ଟିକେ ମାନେ ସଫା କରିଦେସି, ଆଉ ତାପରେ ପୂଜା ପାଠ ବି ମୁଇଁ ଯାଉଛେ ଟିକେ କରିଦେମି। ଆଉ ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍ ଫ୍ରେଣ୍ଡସ୍, ଦେଖୁଥାଉନ୍ ଭିଡ଼ିଓଟା, ଏନ୍ଜୟ କରୁନ୍। ଆଉ ଯଦି ଆପଣମାନଙ୍କୁ ମୋର ଭିଡ଼ିଓଟା ଭଲ ଲାଗ୍ବା ବେଲେ ଗୁଟେ ଲାଇକ୍ ଟିକେ କରିଦେବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କ ସାଙ୍ଗେ ଟିକେ ସେୟାର କରିଦେବେ। ଯେ ଚ୍ୟାନେଲ୍ ନୂଆ କରିଦେବେ ତ ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ ଟିକେ କରିଦେବେ। ତ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍ ଫ୍ରେଣ୍ଡସ୍। ମୁଇଁ ଟିକେ ପୂଜା ପୂଜି ଟିକେ କରିଦେସି, ଏଇଟା ପହେଲା ସଫା କରିଦେସି। ତାପରେ ଫ୍ରେଣ୍ଡସ୍, ସେଟା ଦେଖୁନ୍, ଆଉ ଆମର୍ ତ ପୂଜା ପାଠ ସବୁ ସରିଯାଇଥିଲା ନା, ଆଉ ତାପରେ ଭାତ୍ ବି ଚଢ଼େଇ ଦେଇଥିଲେ, ଭାତ୍ ଏଟା ଚଢ଼େଇଥିଲି, ଆଉ ତାପରେ ଭୋଗ ବି କରିଥିଲା ନା, ବେଲେ ନିକା ବାସି ପଖାଲ୍ ହେଟା ଗୁଡ଼ା ତ ବାହାର କରିଦେଇଛେ, ଆଉ ତାପରେ ଏଇଟା ଖାଇ ବସିଛେ ବାସି ପଖାଲ୍, ଆଉ ତାର୍ ସାଙ୍ଗେ ହେଟା କାଣା କି ଆମ୍ ଆଚାର୍ ଟିକେ ବି ଆନିଛେ। ଆଉ ଖରା ମାସଟା ବି ଦେଖୁନ୍, ଆଉ ବାସି ପଖାଲ୍ ଏନ୍ତା ଖାଇବାର୍ ଲାଗି ନିକେ ବେଶୀ ମନ୍ ଲାଗ୍ସି। ଫିର୍ କାଁ ହେଲା, ଆଉ ଚାହା ଚୁହି ନାଇଁ ପିଏନ ବୋଇଲି, ଆଉ ଡାଇରେକ୍ଟ ନ ବାସି ପଖାଲ୍ ଇଟା ବାହାର କରି କରି ଆନଲି, ବଢ଼େଇ କରି ଆନଲି, ଏଟା ତାପରେ ଖାଇଦଉଛେ। ପଛେ ତାପରେ ଚାହା ଟିକେ ଗରମ କରି କରି ଖାଇମି ନ। ତ ସକାଲେ ତ ହେନ୍ତା ନାସ୍ତା ପତର୍ କିଛି ନାହିଁ। ତ ପତିଦେବ ତ ଇଟା ନାଇକେ ଦିନାଦୁ ହେଲାନ, ମାନେ କବାର୍ କରି ଯେନ୍ ଯାଉଛନ୍ ଇଟା, ତ ବାସି ଭାତ୍ ଖାଇକରି ଯାଏସନ୍। ଆଉ ଆଏସାର୍ ଲାଗି କାଣା ଟିକେ କରିଦେସି, ସେ ଖାଏସି। ଆରୁ ମୁଇଁ ବି ହେନ୍ତା ଗାଧି ବୁଡ଼ି କରି ଆଏସି। ଆଉ ତାପରେ ବାସି ଭାତ୍ ମୁଇଁ ଖାଇଦେସି। ଆଉ ବାସି ଭାତ୍ ଟିକେ ଖାଇଥିବ ନାଇକେ ଭଲ୍ ଲାଗ୍ସି, ପେଟ୍ ଭର୍ଲା ଲେଖେନ୍ ପୁରା ଲାଗ୍ସି। ଆଉ ନି ଖାଇବ ବେଲେ ନାଇକେ ଭୋକ୍ ଭୋକ୍ ଲେଖେନ୍ କରୁଥିସି ନା। ବେଲେ ଏଟା ବାସି ଭାତ୍ ଏଟା ମୁଇଁ ବାହାର୍ କରି ଆନିଛେ, ଆଉ ଏଟା ଖାଉଛେ ଦେଖୁନ୍, ଆଉ ବଢ଼ିଆ ଲାଗ୍ସି ନାଇକେ ଖରା ମାସର୍ ବାସି ଭାତ୍ ଖାଇବାର୍ ଲାଗି। ଏନ୍ତା ଖଟା ଖଟା ଲାଗୁଥିବା, ଆମ୍ ଚୁନ୍ ଚୁନ୍ ଲାଗୁଥିବା ନାଇକେ ବଢ଼ିଆ ଲାଗ୍ସି ବାସି ଭାତ୍। ତ ଏଟା ତାପରେ ବସିକିରି ଖାଇଦଉଛେ, ଆଉ ଯେନ୍ ଗରମ୍ ଲାଗୁଛେ ଯେନ୍ କହନା, ପଙ୍ଖା ବି ଚଲେଇ ଦେଇଛେ, ଆଉ ଏଟା ଭାତ୍ ମୁଇଁ ଖାଉଛେ। ତ ଏଇଟା ଦେଖୁନ୍ ନାଇକେ, ତାପରେ ଶନିବାର ଦିନ ବେଲ୍ ବୁଡ଼ା ନାଇକେ କେଥନିଟେ ପୁରା ଦୁଖା ଗଡ୍ଡି କଲା, କେଥନିଟେ ପୁରା। ତ ଧୁଇଲ୍ ରାକ ନାଇକେ ସବୁ ମାନେ କିନି କହ ଘର୍ ଭିତରେ ନ ଗଦା ସବୁ, ମାନେ ବାହାରର୍ ଧୁଇଲ୍ ବାଲ୍ ସବୁ ଯାହା କିଛି ମଇଲା ଝଇଲା ନାଇକେ ଘର୍ ଭିତରେ ସବୁ ଗଦା ହେଇଥିସି। ତ ସକାଲୁ ତାପରେ ନାଇକେ ଯାହା ସଫା ସୁତର୍ କଲି, ବନ୍ଧେଇ ଚତରେଇ ଦେଲି, ଆଉ ତାପରେ ନାଇକେ ଏଇଟା ସେ ଡାଲା ଥି ଖୁଇନା ମାନେ ରଖିଥିସି କେ, ତ ସେଥି ତ ଧୁଇଲ୍ ରାକ ସବୁ କିଛି ପୁରା ପାତି ହେଇଥିଲା ବଲ। ତ ବେଲେ ନିକେ ସେଟାକେ ମୁଇଁ ସଫା କରିଦଉଛେ ଟିକେ, ଭଲସେ ଟିକେ ଇଟା ସଫା ସୁତର୍ କରି କରି ନିକେ ପୁଛି ପୁଛା କରି ରଖିଦଉଛେ ବଲ। ତ ଶୁଖା କପଡ଼ାଟାକେ ନାଇଁ ଧୁଇନେ, ଖାଲି ଶୁଖା କପଡ଼ାଟାକେ ସବୁକେ ପୁଛି କରି ଏଟା ଭଲସେ ରଖିଦଉଛେ ସବୁ, ମାନେ ଖୁଇନାକେ ଯାହା ମାନେ ବ୍ୟବହାର୍ କରସି। ତ ଏଟାକେ ଦେଖୁନ୍, ତାପରେ ରଖି ରୁଖା ଦେଲି। ଆଉ ତାପରେ ଇଆଡ଼େ ଏଟା କାଣା କାଟୁଥିଲି କା, କୁନ୍ଦୁରୁ କି ପୁଟଲ୍ କାଟୁଥିଲି ଯେ, ପୁଟଲ୍ କାଟୁଥିଲି ଏଇଟା। ତ ଆଲୁ ପୁଟଲ୍ ନିକେ ଭାଜିଦେମି ଆଉ ଦାଏଲ୍ ରାନ୍ଧିଦେମି। ବେଲେ ନିକେ ଏଇଟା ପୁଟଲ୍କେ କାଟି ଦଉଛେ, ସାଧାନ ଭାଜିଦେମି, ନୁନ୍ ହଲ୍ଦି ଟିକେ ଦେଇକରି। ଆଉ ମସଲା ମସଲି ଏଇଟା ମାନେ ନାଇଁ ଦିଆନ। ଆଉ ମସଲା ଜିନିଷ୍ ହେଲେ କେତେ ଖାଏବ, ଭଲ୍ ନାଇଁ ଲାଗ୍ବାର୍ ମସଲା ଜିନିଷ୍ ସବୁବେଲେ ଖାଏବାର୍ ଲାଗି। ତ ବେଲେ ନିକେ ସାଧାନ କରିଦେମି, ନୁନ୍ ପାନି ଭାଜିଦେମି ଆଉ ଦାଏଲ୍ ଟିକେ ନା ରାନ୍ଧିଦେମି ଇହାଛିନି। ଆଉ ତାପରେ ଏଇଟା ଦେଖୁନ୍, ଏଥି ଆଲୁ ଗୁଟେ ଦେଇଦେମି ବେଲେ ନିକେ ସେ ଆରାମସେ ଫିର୍ ଖାଏବା। ଫିର୍ ଗୁଟେ ଫିର୍ ଅଲଗା କେତେ ଫିର୍ ଆଲୁ ଖାଏବା ଜୁତୁବ। ବେଲେ ନିକେ ଆଲୁ ତ ଦେଖୁନ୍, ପୁଟଲ୍ ତ ନି ଖାଏ ବେଲେ ସେ ଆଲୁ ଖାଏସି ଆଇସା ବେଶୀ, ଆଲୁକେ ବେଶୀ ପସନ୍ଦ କରସି। ତ ପ୍ରାୟ ଛୁଆମାନେ ଦେଖବ ନିକେ ଆଲୁକେ ସେମାନେ ବେଶୀ ପସନ୍ଦ କରସନ୍ ବେଲେ ସେ ପୁଟଲ୍ ତୁନ ଦେଇଦେମି ଆଲୁକେ। ଆଉ ଦେଖୁନ୍, ଇଟା ଆମର୍ ଘରର୍ ଅବସ୍ଥା କେନ୍ତା ହେଇଛେ, ସବୁଆଡ଼େ ନେଇକେ କୁଣି କାଚି ଇଟା ପକେଇଛେ ଘର ଦ୍ୱାର ଯାକୁ, ନା କହନା। ସେ ଘରର୍ ଅବସ୍ଥା ପୁରା ହାଟ୍ ବଜାର୍ ବସ୍ଲା ଲେଖେନ୍ ପୁରା ବସିଛେ ମୋର୍ ଘରେ ସବୁଆଡ଼େ। ତ ସକେଲମି ହେଟା ସବୁ ରାନ୍ଧି ବାଢ଼ି ସାର୍ସି। ଏଟା ଦେଖୁନ୍, ଝୁରି ଫେର୍ ଆଇଥିଲା ବେଲେ ନିକା ପୁଟି ଝୁରି। ତ ରାନ୍ଧି ରୁନ୍ଧା ସାରିଥିଲି ନ, ଆଇଥିଲା ନ ବେଲେ ଘିନ୍ସି ଟିକେ ହେଲେ ବଏଲି, ହେଟା ଘିନିଛେ ଝୁରି। ହେଟା ବାଛି ଯିବାର୍ ଲାଗି ନିକା ଆଇସାକେ ଏଟା ଚାରି ବେଟା ବାର୍କି ଧରିକରି ମେଟା ଦେଇକରି ଯାଉଛେ ବୋଲିକରି ବେଲେ ସେ ହେଟା ଝୁରିକେ ଧରିକରି ବାର୍କି ଗଲାନ। ଆଉ ଯାଉଛେ ଟିକେ ବାଛି ବୁଛା ଦେମି ଝୁରିକେ। ଆଉ ତାପରେ ଇଟା ଦେଖୁନ୍, ବାଛି ବୁଛା କରି ଆନ୍ଲି। ଆଉ ତାପରେ ବେସାର୍ ବି ବାଟି ଦେଇଥିଲି ନ ପହେଲା ନିକେ। ହେଟା ପାତଲ୍ ଘଣ୍ଟା କିନେକେ ପହେଲା ଟିକେ ଭଲ୍ସେ ମାନେ ଇଟା କରିଦଉଛେ, ମାନେ ସତଲି ଦଉଛେ ଭଲ୍ କରି ପହେଲା। ଆଉ ଖରା ମାସର୍ ପାତଲ୍ ଘଣ୍ଟା ତ ଆପଣମାନେ ଜାନିଛନ୍। ପହେଲା ପାତଲ୍ ଘଣ୍ଟାକେ ଏଟା ଭଲ୍ସେ ଟିକେ ଭାଜିଦେମି। ଆଉ ତାପରେ ୟାକୁର୍ ବେସାର୍କେ ଦେମି ଆଉ ଝୁରିକେ ହେଟା ମୁଇଁ ରାନ୍ଧିଦେମି। ଝୁରି ହେଟା ଭାଜି ସାରିଲି ନ ବେଲେ ତନ୍କେ ତାପରେ ଇଟା ଇଆସିନ୍ ଚାହା ଟିକେ ଥିଲା ବେଲେ ନିକେ ସକାଲର୍ଟା ଚାହା ଟିକେ ଏଟା ଗରମ୍ କରି କରି ନିକେ ଚାହା ଏଟା ପିଇ ଦଉଛେଁ। ତ ଚାହା ନାଇଁ ପିଇଥି ତେଲ୍ ଆଜିକା ବେଲେ ନିକେ, ବାସି ଭାତ୍ ଖାଇଥିଲି ବେଲେ ଚାହା ନାଇଁ ପିଇଥି ତେଲ୍। ତ ବେଲେ ସେ ଚାହା ଥିଲା ବେଲେ ନିକେ ଚାହା ଏଟା ଫୁକି ଫୁକି ଗରମ୍ ଚାହାକେ ପିଇ ଦଉଛେଁ ଇଆଡ଼େ। ଆଉ ଇଆଡ଼େ ମୋର୍ ରନ୍ଧାଟା ବି ଚାଲିଛେ। ତ ଏନ୍ତା କରି ତାପରେ ରନ୍ଧା ବଢ଼ା ସରିଗଲା। ଆଉ ନେଇକେ ସକାଲୁ ବେଲି ଟାଇମ୍ର ରନ୍ଧା ବଢ଼ା ଟିକେ ହେତ୍କି ଜନା ନାଇଁ ଯାଏ। ତ ବେଲହୁ ବେଲି ନେଇକେ ଯେନ୍ ଗରମ୍ ଲାଗୁଛେ ନେଇକେ, ବେଲହୁ ବେଲି ମୁଇଁ ରାନ୍ଧି ନେଇକି ଖାଏତି ନାଇଁ ମେତା ଲାଗ୍ସି। ତ ହେଲେ କାଁ କରବ, ନାଇଁ ରାନ୍ଧଲେ ବି ନାଇଁ ଚଲ। ସକାଲ୍ ବେଲିଟା କିଛି ନାଇଁ ଲାଗେ, ରାନ୍ଧିଦେବ ଆରାମସେ। ବେଲହୁ ବେଲିର ରନ୍ଧା ବଢ଼ା ଟିକେ ନେଇକେ କଧରା ଲାଗ୍ସି ଟିକେ ରାନ୍ଧବାର୍ ଲାଗି। ବେଶୀ ଗରମ୍ ଲାଗ୍ସି ଦେଖବ ନ, ହାଉ ହାଉ କରୁଥିସି ପୁରା, ଭଲ୍ ନାଇଁ ଲାଗେ, ରାନ୍ଧବାର୍ ଲାଗି ବି ମନ୍ ନାଇଁ ଲାଗେ। ବେଲେ ହେଲେ କାଁ କରବ, ଯେନ୍ତା ଲାଗଲେ ବି ରାନ୍ଧବ, ଆରୁ ନି ରାନ୍ଧଲେ କାଣା ଖାଏବ? ଆଉ ତାପରେ ଇଟା ଦେଖୁନ୍, ମୁଇଁ ନେଇକେ ହେଲେ ବେସାର୍କେ ଦେଇଦେଲି, ପାତଲ୍ ଘଣ୍ଟାଟା ହେଇଥିଲା ନ ବେଲେ ନିକେ ବେସାର୍କେ ଦେଇଦେଲି, ଆରୁ ହେଟା ଜୁରିକେ ତାପରେ ଚୁଟି ଦେଲି। ତ ଇଟା ବେଲାର ଟା। ତାପରେ ମୁଇଁ ଆଉ ଆଇସା କରି ଖାଇସାରିଥିଲୁ ନା, ପତିଦେବ୍ ଇଟା ତାପରେ କାମ୍ କରି ଯାଇଥିଲେ, ପଛେ ଏକା ଆସ୍ଲେ ବେଲେ ନିକେ ତାହାକୁ ହେଟା ମୁଇଁ ଖାଇବାର୍ ଲାଗି ଦେଇଛେଁ। ଆର୍ ଇହାଦେ ଦେଖୁନ୍, ଇଟା ଆଇସା ଇହାଦେ କାଁ କରୁଛେ, ଚାଲୁନ୍ ଦେଖମା। ଇହାଦେ ନେକା ପଢୁଛେ, ତାର୍ ମନ୍ ଯେତ୍କି ବେଲେ ଲାଗ୍ବା ନେକେ ସେ ସେତ୍କି ବେଲେ ପଢବା। ଇ ଲୋକ୍ ଯଦି କହେବ ବେଟା ପଢ ରେ ବଲବ ବେଲେ କେତେବେଲେ ନେକେ ସେ ପଢବାର୍ ଲାଗି ମନ୍ ନାଇଁ କରି। ଦେଖୁନ୍, ଇଟା ପାଠ୍ ପଢା, ଆମର୍ ଘରେ ଜାଗା ବି ନାଇନ ରେ ବାପ୍ ରଖବାର୍ ଲାଗି ପାଠ୍କେ। ତ ଏଇଟା ଦେଖୁନ୍, ଆଇସା କେନ୍ତା କରୁଛେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟାକେ ଏଇନୁ ଏଣ୍ଡ କର୍ମା। ଦେଖାମା ଗୁଟେ ନେକ୍ସଟ ଭିଡ଼ିଓରେ। ରହୁଛେ ଫ୍ରେଣ୍ଡସ୍, ବାଏ, ଟାଟା।